ନମସ୍କାର ସାଙ୍ଗମାନେ, ଆମର ୟୁଟ୍ୟୁବ୍ ଚ୍ୟାନେଲ୍ ଥି ଆପଣମାନକେ ବହୁତ ବହୁତ ସ୍ୱାଗତ। ଆଉ ଆଜ୍ ଦେଖୁନ୍, ମୁଇଁ ନୂଆ ଗୁଟେ ଶାଗ୍‌ଟେ ଭାଜିକରି ଆପଣମାନକେ ଦେଖାମି। ଇଟା ହଉଛେ ବିଶଲ୍ୟକରଣୀ, ଯେନ୍ଟାକି ଉଷ ଲାଗ୍ସି। ସଭେ ଜାନିଛନ୍, କିନ୍ତୁ ଭାଜିକରି ଖାଏସନ୍ ଟା ବହୁତ କମ୍ ଲୋକ୍ ଜାନିଛନ୍। ତ ମୁଇଁ ଆଜି ତାକେ ଭାଜିକରି ଆପଣକେ ଦେଖାମି, ଆଉ ବହୁତ ଟେଷ୍ଟ ଲାଗ୍ସି। ଖାଇକିରି ଥରେ ଦେଖବେ ଭାଜିକିରି। କଇଁଲି କଇଁଲି ପତର୍ ଯେନ୍ଟା ବାହାରିଥିବା, ସେଟାକେ ତୁଲି ତୁଲା କରି ଆପଣ ପହେଲେ ଆନବେ ଆଉ ନୁନ୍ ଟିକେ ଦେଇକିରି ତାକେ ସିଝେଇ ଦେବେ। ଇଟା ଉଷ ହିସାବରେ ସଭେ ଜାନିଛନ୍ ୟୁଜ୍ ହେସି କହିକିରି, କିନ୍ତୁ ଆଜ୍ ଭାଜିକିରି ଆପଣମାନକେ ମୁଇଁ ଖାଇକିରି ଦେଖାମି କେତେ ଟେଷ୍ଟ ଲାଗ୍ସି। ଆପଣମାନେ ଖାଇଲେ ହିଁ ଜାନିପାରବେ। ତ ଥରେ ଭାଜି ଭୁଜା ଖାଇ ଦେଖବେ। ଆଉ କହେସନ୍ ଯେ ଇଟା ଆମର୍ ପେଟ୍‌କେ ବି ସଫା କରସି, ଯେତ୍କି ବି କଚଡ଼ା ମଚଡ଼ା ଆମର୍ ପେଟ୍ ଥି ଅଛେ, ସବୁ ଇ ଶାଗ୍‌କେ ଖାଇଲା ପରେ ଇଟା ସଫା କରସି ଆମର୍ ପେଟ୍‌କେ। ଆଉ ଦେଖୁନ୍, ଇଟାକେ ଏଖେନ୍ ମୁଇଁ ସିଝେଇ ସୁଝା କରି, ସାଦା ପାଏନ୍ ଥି ଭଲ୍ କରି ଦୁଇ ତିନ୍ ଥର୍ ଧୁଇଦେବେ, ଯେନ୍ଟାକି ତାର୍ ମାନେ ଇଏ ଆଉ ତାର୍ ମଇଲା ପାଏନ୍‌ଟା ଭାଗିଯିବା। ଆଉ ଆମେ କଢ଼େଇ ଥିକା ସୋରଷ ତେଲ୍ ପକେଇଦେମା। ଆମର୍ କଢ଼େଇ ଇହାଦେ ଗରମ୍ ହେଇଯାଇଛେ। ଆଉ ଏଥି ଆମେ ପିଆଜ୍ ଟିକେ ବେଶୀ ପକାଲେ ଭଲ୍ ଟେଷ୍ଟ ଲାଗ୍ସି। ଆଉ ପିଆଜ୍ ମୁଇଁ ତିନ୍‌ଟା କାଟିଛେଁ। ତାପରେ ମିର୍ଚା ଆଉ ଲେସୁନ୍‌କେ ଡେମି ଦେଇଛେଁ। ଆଉ ଫୁଟନ୍ ହିସାବ୍ ଥି ମୁଇଁ ଗୁଟା ସୋରଷକେ ନେଇଛେଁ। ତ ଦେଖୁନ୍, ମୁଇଁ ଇଟାକେ ଆପଣକେ ଭାଜି ଭୁଜା କରି ଦେଖାମି। ତ ଦେଖୁନ୍, ଆଉ ମୁଇଁ ଏଖେନ୍ ତେଲ୍ ଗରମ୍ ହେଇଗଲା, ତ ଏଥିକା ମୁଇଁ ଏଖେନ୍ ଆମର୍ ଗୁଟା ସୋରଷକେ ପକାମି। ଆମର୍ ସୋରଷଟା ଫୁଟିଗଲା ପରେ ଏଥିକା ଆମେ ଶୁଖା ମିର୍ଚା ଦୁଇଟା ପକାମା। ତାପରେ ଇହାଦେ ମୁଇଁ ଆମର୍ ଡେମଲା ରେସୁନ୍‌କେ ଏଥି ପକାବି। ତାପରେ ଏଛେନ୍ ଆମର୍ ପିଆଜ୍‌କେ ଏଥି ପକାମା, ଆଉ ଏଟାକେ ହାଲକା ଲାଲ୍ ହେବାର୍ ତକ୍ ଭାଜ୍ମା। ତ ଦେଖୁନ୍, ମୁଇଁ ଇହାଦେ ଏଖେନ୍ ଆମର୍ ପିଆଜ୍, ମିର୍ଚା, ଲେସୁନ୍‌କେ ଭାଜି ଦଉଛେଁ। ତ ଆମର୍ ପିଆଜ୍ ଏଖେନ୍ ଦେଖୁନ୍ ହାଲକା ଲାଲ୍ ହେଇଗଲା। ଏଥିକା ମୁଇଁ ଏଛେନ୍ ଆମର୍ ଚାର୍‌ଟା ଟମାଟର୍ କାଟିଛେଁ, ପାତଲ୍ ଭୁଟା କାଟିଛେଁ, ଇତାକେ ମୁଇଁ ଏଥିକା ଦେମି। ଆଉ ସ୍ୱାଦ ଅନୁସାର ଲୁଣ୍ ଟିକେ ପକାମି। ତାପରେ ଇତାକେ ଚଲେଇ ଚୁଲା କରି 2 ମିନିଟ୍ ଟମାଟର୍‌କେ ଗଲବାର୍ ଲାଗି ଛାଡ଼ିଦେମି। ତ ଦେଖୁନ୍, ମୁଇଁ ତାକେ ଏଛେନ୍ ଚଲେଇ ଚୁଲା କରି 2 ମିନିଟ୍ ଲାଗି ଢାକିକିରି ଛାଡ଼ିଦେମା, ଆମର୍ ଟମାଟର୍‌ଟା ଯେନ୍ତା କି ଗଲିଯିବା ଭଲ୍‌ସେ। ତାପରେ ଦେଖୁନ୍, ଇହାଦେ ଆମର୍ ଟମାଟର୍ ପାଏନ୍ ଛାଡ଼ି ଦେଇଛେ ଆଉ ଗଲି ଯାଇଛେ ଟିକେ। ତ ଏଛେନ୍ ମୁଇଁ ଆମର୍ ବିଶଲ୍ୟକରଣୀ ଶାଗ୍‌କେ ଏଥି ପକାମି ଆଉ ବଢ଼ିଆଁ ସେ ଚଲାମି ତାକେ, ଟମାଟର୍ ଆଉ ଶାଗ୍ ଯେନ୍ତା ମିକ୍ସ ହେଇଯିବା। ଦେଖୁନ୍, କେତେ ସୁନ୍ଦର୍ ଦିଶୁଛେ। ଆଉ ଇଟାକେ ଆମେ ମାନେ ସବୁବେଲେ ଖାଉଛୁଁ ସାଙ୍ଗମାନେ, ତ ଇଟା ଖାଇଲେ କିଛି ଅସୁବିଧା ନୁହେଁ। ଉପର୍‌ନୁ ଆମର୍ ଦେହେ ଲାଗି ଭଲ୍ ଏ, ଆଉ ଆମର୍ ଦେହେର ଯେତ୍କି ମଇଲା କଚଡ଼ା ପେଟ୍‌ରେ ଥିସି, ସବୁ ଇଟା ସଫା କରସି। ଆଉ ଇଟାକେ ଆମ୍‌କେ ମାସେ ଥି ଥରେ ଦୁଇଥର୍ ଖାଏବାର୍ କଥା। ତ ଦେଖୁନ୍, କେତେ ସୁନ୍ଦର୍ ଇଟା ଦିଶୁଛେ। ଆଉ ଇହାଦେ ଆମେ ଇଟାକେ 2 ମିନିଟ୍ କାଜେ ଢାକିକିରି ଛାଡ଼ିଦେମା। ଦେଖୁନ୍, କେତେ ସୁନ୍ଦର୍ ଭଜା ହେଇଛେ। ଆଉ ସାଙ୍ଗମାନେ, ଆପଣମାନକେ ଆମର୍ ରେସିପି ସବୁ କେନ୍ତା ଲାଗ୍ସି, ଆମକେ କମେଣ୍ଟ ଥିକା ଜନାବେ। ଆଉ ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ ଆଉ ଆମର୍ ଇ ଭିଡ଼ିଓକେ ଲାଇକ୍ କରିଦେବେ। ଦେଖୁନ୍, କେତେ ସୁନ୍ଦର୍ ହେଇଛେ ଆମର୍ ବିଶଲ୍ୟକରଣୀ ଶାଗ୍ ଭଜା, ଆଉ ଖାଏବାର୍ ଲାଗି ବି ବହୁତ ସ୍ୱାଦ୍ ଲାଗ୍ସି। ତ ଆମର୍ ଭିଡ଼ିଓକେ ଦେଖବାର୍ ଲାଗି ଆପଣମାନକେ ବହୁତ ବହୁତ ଧନ୍ୟବାଦ।